ବୋଇଲେ ଦା ମାନେ ଇଟା ଘର ପ୍ରତି 500 ଲେଖା କହିଦଉଁ। ହଁ। ଆଉ ପରା ପିଲାମାନେ ଯେନ୍ ଅଛୁ ଆମେ 1500 ଲେଖା କହିଦେଲେ। ହେଲା, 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 ହେଲା। ଇ ମଝାରେ ଗୋଟେ କେ ସାଇକେଲ ରଖିଛେ ବୋ? ହାଁ? ମୁଇଁ ତ ପିଇବି ନାଇଁ, ପି ପି କରି ପିଇବି ନାଇଁ। କିଏ ପିଏ? ହେଡେ କିଏ ଦେଖ ତ, ଏଟା ମାଖନ କେ ଯିବ ହେଟା? ହେଁ? ଦେଖ ତ, ଦେଖ, ଦେଖ। ମାଖନ କେନ୍ତା ହଉଛେ ଦେଖ ତ ବୋ। ପୁରା ବରବାଦ ହେଇଗଲା ବୋ, ଛାଡ଼, ଛାଡ଼, ଛାଡ଼। ସତେ ବୋ, ଆମର୍ ନୁ କେତେ ସାନ୍ ହେ। ଦେଖ ତ ଦେଖ, କେନ୍ତା ହଉଛେ ଯେ ଦେଖ। ଛାଡ଼, ଛାଡ଼, ହେ ମଦ ନାଇଁ ପିଇବାର, ମୁଦ୍ ପିଉଛେ, ମୁଦ୍। ଲକଡାଉନ ହେଲା ଦିନୁ ବୋ, ଇ ଖାଲି ଇନୁ ଗୁନ୍ଦଲେ ହଉଛେ ବୋ, ଘରକେ ବି ନାଇଁ ଯିବାର ବୋ ଭାଇ। ଛାଡ଼, ଛାଡ଼, ହେତାର କଥା ଛାଡ଼। ହେତାର କଥା ଧ୍ୟାନ ନାଇଁ ଦିଅ, ଇଆଡ଼େ ଧ୍ୟାନ ଦିଅ। ଇଆଡ଼େ ଧ୍ୟାନ ଦିଅ, ଆମର ହିସାବ କିତାବ ଧ୍ୟାନ ଦିଅ। ଇଥର ମେଟ୍ରୋ ସରପଞ୍ଚରେ ଉଠବା, 700 ଦେମି ବୋଲିଥିଲା, ଲେଖ। 700 ଦେମି ବୋଲୁଛେ କେଁ? ସବେ କହିଛେ ତ? ପୁରା କନଫର୍ମ। ନାଇଁ, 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 ଦେବା, ଦେବା। କଲେକ୍ସନ କେତେ କେତେ ହେଲା ଯେ? କଲେକ୍ସନ ଏଇ 7500 ହେଇଛେ, ବାକି ଯେନ୍ଟା ହେବା ନାଇଁ କର୍ମା ଯେ। ଏ ମଦ ପିଇବି ନାଇଁ, ପି ପି କରି ପିଇବି ନାଇଁ। ଏ ମଦ ପିଇବି ନାଇଁ, ପି ପି କରି ପିଇବି ନାଇଁ। ଏ ମଦ ପିଇବି ନାଇଁ, ପି ପି କରି ପିଇବି ନାଇଁ। ମହୁଲା ଝରେ ରେ ବରସିଲା ପାନି ରେ, ପାନି ରେ, ପାନି ରେ। ମହୁଲା ଝରେ ରେ ବରସିଲା ପାନି, ପାନି, ପାନି ରେ, ପାନି ରେ, ପାନି ରେ, ପାନି। ପି ପି କରି ପିଇବି ନାଇଁ, ପି ପି କରି ପିଇବି ନାଇଁ, ପି ପି କରି। ଓ ମାଖନ କକା, କେନ୍ କେ ଯାଇଥିଲୁ ବୋ? କାଁ ଚାଲିଛେ? କାଁ ବୋଇଲୁ? ମାର୍ ଦେସି, ରହବୁ ହସି ଖୁସି ବାଲି। ଇଏ ବୁଆ। ବୋଇଲୁ କେନ୍? ଇ ବେଟା ରେ, ତୁଇ କାଣା ବୋ ତାଲା ଆଟି ଧରିକି ଇଆଡ଼୍ ସିଆଡ଼୍ କରୁଛୁ? ତୋର୍ କଥା ମୁଇଁ କିଛି ବୁଝି ନି ପାରବାର୍ ବୋ। କାଁ ବୋଇଲୁ? ଶୁନ୍ ଦେଖ, ଇଟା ଲକଡାଉନ ହେବ, ହେଥିର୍ ମୁଇଁ ତାଲାକେ ଧରି କରି ଲକ୍ ଆର୍ ଡାଉନ୍, ଲକ୍ ଆର୍ ଡାଉନ୍ କରି ହେବ। ଏଟା ସାରା ୱାର୍ଲଡରେ ଚାଲି যাব। ହଁ ବୋ, ପୁରା ଫେମସ୍ ହେଇଗଲାନ ସନ୍ନି ଲିଓନି ଲେଖା। ତତେ ପାରି ନି ହେଲା ବୋ ମାଖନ କକା। ଛାଡ଼, ସବୁ କଥା ଛାଡ଼, ଆର୍ ଗୁଲେଟ୍ ମାର। ଶୁନ୍ ଦେଖ। କହ ତ କାକୁ। ତୁଇ କେବେ ଏକ୍ସ କରିଛୁ କେଁ? ନି ତ ବୋ, ନି କରି। ହେଲେ ର, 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 ର। LIC ଓ ରାସନ କାର୍ଡ କରିଛେଁ ବୋ କାକୁ। ଇଏ ବା, ଇ ଦେଖେ ଦେଖ ରେ, ଏକ୍ସ ବେଲେ ରାସନ କାର୍ଡ ବୁଝଲାନ। ଦୁନିଆ କେନ୍ କେନ୍ ଆଡ଼େ ଗଲାନ କିଏ ଜାନେ, ମତେ ଲାଗୁଛେ କି ଇଟା ଗୁଟେ ଫେର୍ ଭାଇରସ୍ ଢୁକି ଗଲାନ। ଶୁନ୍ ଦ ପିଲା, ଏକ୍ସ ବେଲେ ରାସନ କାର୍ଡ ନେବୁ ଯେ ଚଉଲ ନାଇଁ ଯିବୁ, ଏକ୍ସ ବେଲେ ମହବ୍ବତ। ମହବ୍ବତ ବେଲେ ଭଲ୍ ପାଇବା। ତୁଇ କାହାକେ ଭଲ୍ ପାଇଛୁ କା କହ ବୋ? ତ ହେନ୍ତା କହନ ବୋ କକା, ଭଲ୍ ଟୁକେଲଟେ ପାଇଲେ ଭଲ୍ ଟିକେ ପାଏତି ବୋ। ଭଲ୍ ନାଇଁ ପାଇବୁ ରେ ବେଟା, ଭଲ୍ ପାଇବାଟା ଗୁଟେ ଗୁଫା ଏ। ଯିବା, କାଁ ହେଲା ଯିବ? ପ୍ୟାର୍ କାଣା ନି ହେ ମତେ କହ ବୋ। ମୋର୍ ସେ କାଣା ଘଟିଛେ ଜାନିଛୁ? କହ ତ ଟିକେ। ଏ ବୋ କକା, ମୁଇଁ ଯେନ୍ତା ତତେ ପଚରାଛି କାଁ ବୋ? ତ ଶୁନ୍ ବେଟା, ମୁଇଁ ଯାଇଥିଲି ମୋର୍ ଲାଗି ଟୁକେଲ ଦେଖି। ସେ ଟୁକେଲ ବି ମତେ ପସନ୍ଦ କଲା, ମୁଇଁ ବି ତାକେ ପସନ୍ଦ କଲି, ବୁଝିଲୁ କି ନି? ବେ ତାର୍ ମୋବାଇଲ ନମ୍ବରଟା ବି ଆଣିଥିଲି। ହଁ ବୋ। ରାତ ଦିନ ପୁରା ଛଟି ଫୁଟି ନଥିଲି ବୋ, ଦୁରକୁଟା କଥା ଲାଗୁଥିଲି। ପଳା ଆସିବୁ। ମତେ ତାର୍ ସାଙ୍ଗେ ପ୍ୟାର ହେଇଥିଲା, କହିଲା କି ସର୍ଟକଟ୍ରେ ସିରିୟସ୍ ଲଭ୍, ବୁଝିଲୁ କି ନି ପିଲା? ଆମର ବିହା କାର୍ଡ ଛପା ବି ସରିଗଲା। ଇ ବୟସ ବୁଆ ଗୋ। ଏ ଖୁସି, କାଁ ବୋଇଲୁ ବୋଲବୋ? ହେଲେ ବିହା କାର୍ଡ ଦେବୁ ସେ ବୋ କକା। ପୁରା କଥା ଶୁନ୍ ନା ବୋ, ପୁରା କଥା ନାଇଁ ଶୁନିକରି କହୁଛୁ କି ବିହା କାର୍ଡ ଦେବୁ। ହଁ, ସେ କହ କକା, କହ। ବେଲେ ଶୁନ୍, ଆମର ବିହା କାର୍ଡ ଛପା ବି ସରିଗଲା। ହଏ। ତାପରେ ଇ ବେଟା ଲକଡାଉନ ହେଲା। ଇ ଲକଡାଉନ ତ ଖାଇଲା ବୋ। ବାସି ପଖାଲ ଭିତରେ ଖାଇନେଲା ବୋ। ଲକଡାଉନ ଭିତରେ ମୋର୍ ଜାନ୍ ବି ଥିଲା, ମୋର୍ କଲଜା ବି ଥିଲା, ହଁ ବୋ। ମୋର୍ ଫେଫଡ଼ା ବି ଥିଲା, ମୋର୍ କିଡନୀ ବି ଥିଲା ବୋ। ଇଏ ବୋ। ଲେକିନ୍ କାଁ କରବୁ? ମତେ ଛାଡ଼ି କରି ଅଲଗା କାର୍ସେ ଉଦଲିଆ ପଲେଇ ଗଲା ବୋ। ବା, ଓ କାକୁ, ତତେ ଫୁନ୍ ଫୁନା ବି ନି କଲା ବୋ। ଶୁନ୍ ତ ଖସୁ। କହ ବୋ କାକୁ। ହେତିଲେ ତ ବୋ ମୁଇଁ ମାଲଟେ ମାରି କରି, ତାଲାକେ ଧରି କରି, ଲକ୍ ଆରେ ଡାଉନ୍, ଲକ୍ ଆରେ ଡାଉନ୍ କରି যাব। ଇଟା ମୋର୍ ଲକଡାଉନର ପ୍ୟାର୍ ହେବ। ଇଏ।